ହାଏ ସାଙ୍ଗମାନେ, କେମିତି ଅଛ? ଆଜି ମୁଇଁ ନୂଆ ରେସିପି ନେଇକି ଆସିଛେଁ ଆମ ସମ୍ବଲପୁରୀ ଭାଷାରେ। ଆଜି ଆମେ ମୁଢ଼ି ମୁରମୁରା ଶିଖ୍ମା। ମୁଢ଼ି ମୁରମୁରାଟା ବହୁତ ଟେଷ୍ଟି ଲାଗ୍ସି। ଗୋଟେ ଥର ତମେ ଘରେ ବନେଇ କରି ଦେଖ। ଏବେ ବର୍ଷା ମାସ ଆସୁଛେ, କଲେ ବହୁତ ଭଲ୍ ଲାଗ୍ବା। ତ ଆମକୁ ଦରକାର ଏ ପାଖେ ଯେନ୍ ଯେନ୍ ସାମାନଟା ଏ ପାଖରେ ଅଛେ, ମୁଇଁ ଲଖେଇ ଦେଇଛେଁ ତମର ପାଖେ। ସୋ ଆମେ କଲା ବେଲେ ମୁଇଁ ତାର୍ ନାଁ ଧରି ଧରି କର୍ମା, ସୋ ତମେ ଆରାମସେ ଜାଣିଯିବ। ସୋ ଫାର୍ଷ୍ଟ ଆମେ ଗ୍ୟାସ୍ ଅନ୍ କର୍ମା। ଗ୍ୟାସ୍ ଅନ୍ କରିକିନା ଆମେ ପାଖରେ ଅଏଲ୍ ଦେମା ଆର୍ ଅଏଲ୍‌କେ ଗରମ କର୍ମା। ଆମର୍ ଗ୍ୟାସ୍‌କେ ଲୋ ଫ୍ଲେମ୍‌ରେ ରଖିଥିମା। ଓକେ, ଆମର୍ ଅଏଲ୍ ଗରମ ହେଇ ସାରିଲା ପରେ ଆମେ ଚିନା ବାଦାମକେ ଭାଜି ଦେମା ଏ ପାଖରେ। ଚିନା ବାଦାମକେ ଏମିତି ଭାଜମା, ଯେତେବେଲେ ତକ୍ ଆମରଟା ବ୍ରାଉନ୍ ହେଇଯିବା, ବ୍ରାଉନ୍ ହେଲେ କାଢ଼ମା। ସୋ ଜଷ୍ଟ ଲୋ ଫ୍ଲେମ୍‌ରେ ଏକା ଏବେ ବି ଚିନା ବାଦାମକେ ଭାଜମା। ଦେଖ, ଏବେ ଟିକେ ଟିକେ ତା କଲର୍ ବି ଚେଞ୍ଜ ହେଇ ଆସୁଛେ। ଓକେ, ଆମରଟା ଅଧା ହେଇଗଲା ନା, ଆଉ ଟିକେ ଆମେ ଭାଜି ଦେମା। ପୁରା ବ୍ରାଉନ୍ ହେଲା ବେଲକେ ଆମେ କାଢ଼ିଦେମା। ଓକେ, ଠିକ୍ ଅଛେ, ତାର କଲର୍ ଚେଞ୍ଜ ହେଲା, ସୋ ଆମେ ଏବେ କାଢ଼ି ଦଉଁ ଏଟାକେ। ଆଉ ଅଲଗା ଜାଗାରେ ରଖିଦେମା। ହେଇଗଲା ପରେ ଆମେ ଏବେ ନାକଚନାକେ ଆମେ ଆଉ ଥରେ ଭାଜିଦେମା। ଏଇ ନାକଚନା ଦେଖୁଛ, ନାକଚନା ବି ସେମ୍ ଏକା, ଟିକେ କଲର୍ ଚେଞ୍ଜ ହେଇଗଲା ପରେ ସେଟାକେ ଆମେ କାଢ଼ିଦେମା ଅଲଗା ଜାଗାରେ। ସୋ ମୁଇଁ କରୁଛେଁ ଏଟା। ଦେଖ, ଦେଖିପାରୁଥିବ ଜାଗାରେ ତାର କଲର୍‌ଟା ଚେଞ୍ଜ ହେଇଯାଉଛେ ଏବେ। ଓକେ, ତ ଏବେ ମୁଇଁ ଏଟା କାଢ଼ି ଦେସି ଏବେ। ଏବେ ବି ଲୋ ଫ୍ଲେମ୍‌ରେ ଏକା ତମେ ଗ୍ୟାସ୍ ଅନ୍ ରଖିଥିବ, ବହୁତ ହାଇ ନାଇଁ ଦେବ। ଓକେ, ମୁଇଁ ଅଲଗା ଜାଗାରେ ରଖି ସାରିଲା ପରେ ଇନ ଦେମା ସୋରଷୋ ଟିକେ ଦେମା ଅଧା ଚାମଚ। ନେକ୍ସଟ ଆମେ ମିର୍ଚା କାଟିଥିବା, ମିର୍ଚାକେ ଦେମା। ଦେଇ ସାରିଲା ପରେ ଆମ ମିସିଙ୍ଗା ପତର୍, ଯେନ୍ କରି ପତର୍ କହେସୁଁ, ସେଟାକେ ଦେମା ଆଉ ଭାଜି ଦେମା ଟିକେ। ନଡ଼ିଆ ବି ଟିକେ ଦେମା ସେନ, ଆଉ ଟିକେ ଭାଜିଲା ପରେ କରିଦେମା। ଓକେ, ଏଇଟା ଆମରଟା ଭାଜି ସାରିଲା ପରେ, ରେଡି ହେଇଗଲା ପରେ ଆମେ ଏବେ ହଳଦୀ ଟିକେ ଦେମା, ଆଉ ଟିକେ ଘାଣ୍ଟି ଦେମା। ଓକେ, ସବୁ ରେଡି ହେଇ ସାରିଲା ପରେ ଆମେ ସ୍ୱାଦ ହିସାବରେ ନୁନ୍ ଟିକେ ଦେମା, ଆଉ ଆମର ଯେନ୍ ମୁଢ଼ି ଥିବା ସେ ମୁଢ଼ିକେ ପକେଇଦେମା। ଆଉ ମୁଢ଼ିକେ ବି ଆମେ ଘାଣ୍ଟମା, ଯେତେବେଲେ ତକ୍ ଆମ ମୁଢ଼ିଟା ପୁରା ମୁରମୁରା ନାଇଁ ଥିବା। ମୁଢ଼ିକେ ଏମିତି ଘାଣ୍ଟି ଦେମା ଟିକେ। ତାପରେ ଆମର ବ୍ଲାକ୍ ସଲ୍ଟ ଟିକେ ପକେଇଦେମା, ମିର୍ଚା ଟିକେ ପକେଇଦେମା। ତମେ ଯେତେ ରାଗ ଖାଉଛ ଅଧିକା ପକ, ନାଇଁ ତ କମ୍ ପକାଲେ ବି ଚଲବା, ଅସୁବିଧା ନାଇଁ। ଆଉ ଏଟାକେ ଟିକେ ଘାଣ୍ଟି ଦେମା, ପୁରା ଏତାର କଲର୍ ଚେଞ୍ଜ ହେବା ତକ୍ ଆମେ ଘାଣ୍ଟୁଥିମା। ଓକେ, ଆମର ଇଟା ରେଡି ହେଇଗଲା ପରେ ଆମେ ଯେନ୍ ବାଦାମକେ ଭାଜିଥିଲୁ ଆଉ ରଖିଥିଲୁ ନା, ସେ ବାଦାମକେ ଆଉ ଯେନ୍ ନାକଚନାକେ ଆମେ ଏବେ ପକେଇଦେମା। ସୋ ଟିକେ ମୁଇଁ, ଦେଖ, ଏବେ ମୁଇଁ ପକେଇଦେଲି ନାକଚନାକେ। ନାକଚନା ପକେଇ ସାରିଲା ପରେ ବାଦାମକେ ପକେଇ ଦଉଁ। ଆଉ ଜଷ୍ଟ ଟିକେ ମୁଇଁ ଭୁଜିଆ ବି ଟିକେ ପକେଇ ଦଉଛେ, ଟେଷ୍ଟ ଲାଗ୍ବା ବୋଲିକି। ଆଉ ଥରେ ଘାଣ୍ଟି ଦେମା ଏଟାକେ। ଓକେ, ଥରେ ତମେ ଟ୍ରାଏ କରି ଦେଖ, ବହୁତ ଟେଷ୍ଟ ଲାଗ୍ବା। ଏବେ ବର୍ଷା ମାସ ଆସୁଛି, ସନ୍ଧ୍ୟା ଗୋଟେ ଭଲ୍ ଟିଫିନଟେ ଏଇଟା। ତମେ ସନ୍ଧ୍ୟାରେ କରିକି ଆରାମସେ ଖାଇପାରବ, ୱାନ୍ ଟାଇପ୍‌ର ଟାଇମ୍ ପାସ୍ ବି ହେଇଯିବା। ସୋ ଫ୍ରେଣ୍ଡ, ଏମିତି ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ଭିଡ଼ିଓ ଯଦି ତମକୁ ଭଲ୍ ଲାଗଲା ବେଲେ ଲାଇକ୍ କର, କମେଣ୍ଟ କର, ଆଉ କିଛି କେନ୍ ରେସିପି ମୁଇଁ ନେକ୍ସଟ ଆଣବି ସେଟା ମତେ କୁହ, ମୁଇଁ ସେ ହିସାବେ ସେ ରେସିପି ବନେଇକରି ଆଣବି ତମର୍ ଲାଗି। ଆଉ ତମକୁ ଭଲ୍ ଲାଗଲା ବେଲେ ତମର୍ ସାଙ୍ଗସାଥି ପାଖେ ଏଟାକେ ସେୟାର କର। ଓକେ ଫ୍ରେଣ୍ଡ, ବହୁତ ବହୁତ ଧନ୍ୟବାଦ ଆମର୍ ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖବାର୍ ଲାଗି।